Hello, welcome to my YouTube channel, guys. ଆଉ ଲାଷ୍ଟ ଭିଡିଓ କେନ୍ତା ଲାଗଲା? ଆଚ୍ଛା, ଯେତେ ଲୋକ୍ ସିନ୍ କରୁଛନ୍, ଲାଇକ୍ ଗୁଟେ ହେଲେ ଆକ୍ଚୁଆଲି ଆଉ ମଜା ଲାଗତା ସିନ୍ କରିକିନା। ମାନଙ୍କର ଲାଇକ୍, କମେଣ୍ଟ, ଯେତେ ଆମର୍ ମାନେ ଭିଡିଓ କେନ୍ତା ଲାଗୁଛେ, ଲାଇକ୍ ଗୁଟେ, କମେଣ୍ଟ ଗୁଟେ ଦେଲେ ଆଉ ଇଣ୍ଟରେଷ୍ଟ ଦୁଇ ଗୁଣା ବଢ଼ିଯିବା। ତ ମୁଇଁ ଆଶା କରୁଛେ ସମସ୍ତେ ଲାଇକ୍ ଗୁଟେ କରୁଥିବେ। ଆଜି ହଉଛେ ଡେଟ୍ 25/8, 25 ତାରିଖ ଆଜି। ସବୁବେଲେ ତ ସବୁ ମୁଇଁ କହିଥିଲି ଯେ ସବୁ ନୂଆ କିଛି ଭିଡିଓ ହେଲେ ଯାଇକିନା ମୁଇଁ ପୋଷ୍ଟ କରବି। ଆକ୍ଚୁଆଲି କାଲି ଆମର ଗ୍ୟାସ୍ ସରିଗଲା। ଆକ୍ଚୁଆଲି ଆମେ ବ୍ଲାକ୍‌ରେ ଆନୁଛୁ, ମାନେ ଘର ମାଲିକ ଆମର ଯିଏ ଅଛି, ସେ ଆମକେ ଗ୍ୟାସ୍ ଦେସନ୍। ତ କାଲି ଗ୍ୟାସ୍ ସରିଗଲା, ତ ସେ ଆଉ ଆଜି ବୁକ୍ କରିଛନ୍, ଆଜି ପଲେଇ ଆସବାର। ତ ଆଜି ଲଞ୍ଚ ଆମେ ବାହାରେ ଏକା କରମୁ। ତ ଯିମା, ବାହାରେ ବୁଲମା, ଜାଣା ଇଚ୍ଛା ଲାଗବା ଖାଏମା। ତ ଠିକ୍ ଅଛେ, ଆପଣମାନେ ମୋର୍ ସାଙ୍ଗେ ଚାଲୁନ୍, ଭିଡିଓ ଲାଷ୍ଟ ତକ୍ ଦେଖବେ, ମଜା କରବେ, ଠିକ୍ ଅଛେ? ଅଟା ଆସିଛେ ବୋଲଛେ। ଅଟା। ବାକି ଟିକେ ଲାଇଟ୍ ଲାଗି, ଖରା ଲାଗି ଟିକେ। ଓହୋ। ତାପରେ ପାର୍ସଲ ସିଷ୍ଟମ ଭିତରେ ମନା କରୁଛନ୍ତି। ଗରମା ଗରମ ଦମ ବିରିୟାନୀ। ନାଇଁ, ନାଇଁ, ଅଧା, ଅଧା, ଅଧା। ୱାଓ, ମଜା ଆସିଯିବା। ଏଟା ପକା, ରାଇତା ପକା। आवाज दो हमको। ବହୁତ ବଢ଼ିଆ ଲାଗ୍ବା ନି କେଁ? ଆକ୍ଚୁଆଲି ବାହାରେ ମାନେ ପାର୍ସଲ ସିଷ୍ଟମ ଚାଲିଛେ ହୋଟେଲରେ, ତ ଆଜି ହୋଟେଲ ମାନେ ବନ୍ଦ କରିଦଉଛନ୍ ନି କେଁ? ହଏ। ଖୋଲା ଅଛି ଯେ ଭଲଟା ନାଇଁ ନା, ବଡ଼ ବଡ଼। ହେଲା। ଟେଷ୍ଟି। ଓହୋ, ମଜା ଆସିଗଲା। ସେଦିନ ଆକ୍ଚୁଆଲି ବିରିୟାନୀ ଗୋଟେ ଆଣିଥିଲି। ଯେତେ ବଡ଼ ବଡ଼ ଦୁକାନ କରିଛନ୍, ତାକର୍ ଖାନା ଟେଷ୍ଟ, କିନ୍ତୁ ଯେତେ ଛୋଟ ଛୋଟ ଦୁକାନରୁ ଆନବ, ବହୁତ ବଢ଼ିଆ ଟେଷ୍ଟ, ବହୁତ ବଢ଼ିଆ ଲାଗଲା। ବର୍ତ୍ତମାନ ନିଦ୍ରାବତୀ ଆଜ୍ଞା ଆଖିରେ ପଲେଇ ଆସଲେ ନା, ନିଦ୍ ଅଲଗା ପ୍ରକାର ଲାଗ୍ବା, ମଜା ଆସିଯିବା। ଭିଡ଼ିଓ କେନ୍ତା ଲାଗଲା, ଲାଇକ୍ ଗୋଟେ ଦେବେ, କମେଣ୍ଟ।